ଜୁହାର, ମୁଇଁ ଜିତୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଜେ ବି ସମ୍ବଲପୁରିଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ଗୁଟେ କଥାନି କହେମି, ଯାହାର ନାଁ ହେଉଛେ ଅଶୁଭ ମୁହାଁ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଗୁଟେ ରାଜା ଯେତେବେଲେ ଜାନଲେ, ତାକର୍ ରାଜ୍ୟନୁ ଗୁଟେ ଏନ୍ତା ଲୋକ୍ ଅଛେ, ଯାହାର ସକାଲୁ ସକାଲୁ ମୁହଁ ଦେଖଲେ ଦିନ ସାରା ଖାଇବାର୍କେ ନି ମିଲେ। ସତ୍ ଜାନବାର୍ ଇଚ୍ଛାନୁ ରାଜା ସେ ଲୋକକେ ସକାଲୁ ସକାଲୁ ଦରବାରକେ ଡାକଲେ ଆଉ ତାର୍ ଚେହେରା ଦେଖିକରି ତାହାକେ ଘରକେ ପଠେଇଦେଲେ। ସେଦିନ ରାଜା ଏତେ ବିଜି ହେଇଗଲେ କି ତାହାକୁ ବେଲବୁଡ଼ା ତକ୍ ଖାଇବାର୍କେ ଟାଇମ୍ ନି ମିଲଲା। ଇ କଥାନୁ ରିସ୍ମି ହେଇକରି ରାଜା ସେ ଲୋକକେ ସାଙ୍ଗେ ସାଙ୍ଗେ ଫାଶୀର୍ ଲାଗି ଆଦେଶ ଦେଇଦେଲେ। ଯେତେବେଲେ ସେ ଲୋକକେ ଫାଶୀ ଦେବାର୍ ଥିଲା, ସେତେବେଲେ ରାଜା ସେ ତାକେ ତାର୍ ଅନ୍ତିମ ଇଚ୍ଛା କାଣା ପଚରାଲେ। ସେତେବେଲେ ସେ ଲୋକଟା କହେଲା, "ମହାରାଜ, ମତେ ଫାଶୀ ଲଗାଲା ପରେ ତମେ ନିଜକେ କାଣା ଦୋଷ ଦେବ? କାଏଁଯେ କି ମୋର୍ ମୁହଁ ଦେଖଲ ଯେ ତ ତମକୁ ଦିନେକର୍ ଖାଇବାର୍ ନି ମିଲଲା, ହେଲେ ତମର୍ ମୁହଁ ଦେଖଲି ଯେ ମତେ ମରବାର୍କେ ପଡ଼ବା।" ଏତ୍କି ଶୁନଲେ କି ରାଜା ଲାଜେ ମୁଡ୍ ତଲ୍ କରିଦେଲେ ଆଉ ସେ ଲୋକକେ ଛାଡ଼ିଦେଲେ। ଇଥିରୁ ଆମେ ଶିଖ୍ଲା କି ଅଲଗା ଲୋକର୍ ଭୁଲ୍ ଦେଖବାର୍ ଆଗରୁ ନିଜର୍ ଭୁଲ୍କେ ଦେଖବାର୍ କଥା। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗଲା, ତ ଭିଡିଓକେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଜୁହାର।